ତମେ ମାନେ ତ କାଲିର ଭ୍ଲଗରେ ଦେଖିଥିବ କି ଆମେ ଭୁବନେଶ୍ୱରକେ ଆସିକରି ଖାଇ ପିଇ ବି ସାରିଥିନୁ ନ। ତ ଯେନ୍ତା ଆମେ ଖାଇ ପିଇ ସାରସୁଁ, ହେନ୍ତା ଆମେ ଗୁଟେ ରୁମକେ ପଲେଇ ଆଏସୁଁ। କେଁ ଯେ କି ଆମକେ ରେଷ୍ଟ ବି ଟିକେ କରବାର ଥିଲା ନା। ନେ ତ ଅଧା ପିଲା ରୁମକେ ଆସଲେ କି ନି ଆସଲେ ନ ଆଉ ପଢ଼ାପଢ଼ି କରବାଟା ଷ୍ଟାର୍ଟ କରିଦେସନ୍। ଏନ୍ତା କରି ହେଲେ ନି ପଢ଼ବେ ହୋ, କାଲକେ ପରେ ଫିର୍ ଆମକେ ଇଣ୍ଟରଭ୍ୟୁ ଦେବାର ଅଛେ। ତାରପରେ ଆମେ ଯେ ପଢ଼ କି ନି ପଢ଼ବ, ଆମର କାଏଁ ଯାଉଛେ ବୋଲସୁଁ, ଆରୁ କଲେ କଲେ ଶୋଇ ବସସୁଁ। ଆଉ ତାର ଆର ଦିନ ସକାଲୁ ଉଠିକରି ଆମେ ରେଡି ଫେଡି ହେଇଯାଏସୁଁ ଇଣ୍ଟରଭ୍ୟୁ ଦେଇ ଯିବାର ଲାଗି। ଆର୍ ଇଆଡ଼େ ଯେ ଇ ବାବୁତରେ ବୁଆ ଚାକରି ପାଇମି କି କାଏଁ ବୋଲି ଯେ ଯେନ୍ ବତରେ ନାଚୁଛେ ଯେ ଇଟା ଦେଖ ତ। ତାରପରେ ଆମେ ସଭେ ବାହାରି ସାରଲା ପରେ କ୍ୟାଣ୍ଟିନକେ ଆସିକରି ଖାଇଦେସୁଁ ଆରୁ ଆମେ ରେଡି ହେଇଯାଏସୁଁ ଇଣ୍ଟରଭ୍ୟୁ ଦେଇ ଯିବାର ଲାଗି। ଆଉ ତାର ଆର ଦିନ ଆମେ ଟ୍ରେନରେ ବାହାରି ପଡ଼ସୁଁ ବଲାଙ୍ଗୀରକେ ଯିବାର ଲାଗି। ଆର୍ ଇଆଡ଼େ ଯେ ଅଧା ପିଲାକେ ବୁଆ କେତେ ଝୁମରା ଲାଗୁଥିଲା ଯେ ଟ୍ରେନ ଭିତରେ ଏକା ଲାଙ୍ଗଛାଟ ହେଇ ଦେଇଥିଲେ ଯେ ଦେଖ ତ ଏଇଟା। ତାରପରେ ଆମେ କେତେ ଘଣ୍ଟାର ଟ୍ରେନ ଜର୍ଣ୍ଣି କଲା ପରେ ଫାଇନାଲି ଆମର ଜର୍ଣ୍ଣିଟା ଆସିକରି ସରି ଯାଏସି ବଲାଙ୍ଗୀରର ରେଲୱେ ଷ୍ଟେସନରେ। ବାଇଗନ୍।